ଜୟ ମା ସମଲେଇ ଭାଇମାନେ, ଆଉ ସବକୁ ମୋର୍ ଜୁହାର। ଆଉ ସକାଲୁ ସକାଲୁ ଏଇଟା ମୁଇଁ ଏଖେନ୍ ଏଇଟା ମର୍ଣ୍ଣିଂ ୱାକ୍ ସାରିକିରି ପଲେଇ ଆସିଲିନ ପିଲାମାନେ। ଦେଖ, ଯେତ୍କି ବି ଆମେ କାମ୍ କରୁଛୁଁ ମର୍ଣ୍ଣିଂ ୱାକ୍ରେ ସକାଲୁ, ମାନେ ଦେହେଁ ଭଲ୍ ରହବାର୍ ଲାଗି ଏଇଟା ମାନେ ତ କରି ଲାଗ୍ବା ଯେନ୍ତା ହେଲେ ବି। ଲେକିନ୍ ସକାଲୁ ଉଠ, ମନ୍କେ ଟିକେ ଫ୍ରେଶ୍ ରଖ, ଆଉ ଚାଲବା ବୁଲବାର୍ ଲାଗି ମାନେ ହେନ୍ତେ ତ କରି ଲାଗ୍ବା ସବୁ କିଛି। ଲେକିନ୍ ସକାଲୁ ଟିକେ ଥଣ୍ଡା ଦେଖ, ମାନେ କୁହୁଡ଼ି ଏତ୍କି ପଡୁଥିଲା ଯେ ଆଜକା, ଆଜ୍ ଏତେ କୁହୁଡ଼ି ପଡୁଛେ ଯେ ପୁରା ରାସ୍ତା ବି ନାଇଁ ଦିଶବାର୍। କାଁ କରବ, ରାସ୍ତା ନାଇଁ ଦିଶଲେ ବି କାଁ କରବ, ଲେକିନ୍ ଚାଲି ଲାଗ୍ବା ତମକୁ। ଆଉ ହେନ୍ତା ସବୁ ମାନେ ଲାଇଫ୍ରେ ବି ରାସ୍ତା ନି ଦିଶଲେ ବି ମାନେ ଯିବ ବେଲେ ଆଗ୍କେ ରାସ୍ତା ଦିଶବା। ମୁଇଁ ଆଜ୍ କୁହୁଡ଼ିରେ ଯାଉଥିଲି, ମାନେ ପୁରା ଆଜ୍ ପୁରା ସେଭେନ୍ ଷ୍ଟାର୍ ଯାକ ଯିବାର୍ ଲାଗି ଗାଡ଼ି ଏତ୍କି ଆସୁଥିଲା, ମାନେ ରାସ୍ତାରେ ଗାଡ଼ି ବି ନାଇଁ ଦିଶୁଥିଲା। ମତେ ଏତେ ଡର୍ ଲାଗୁଥିଲା ଯିବାର୍ ଲାଗି ବି, ଲେକିନ୍ ମୁଇଁ ମାନେ ନି ଯାଏଁ ବୋଲୁଥିଲି, ଭାବୁଥିଲି କି ଆଜ୍ ଯେଇ ନି ହେ, ଲେକିନ୍ ବହୁତ ପୁରା କୁହୁଡ଼ି ଏତ୍କି ଥିଲା ଯେ ପୁରା ମାନେ ଘରୁ ବାହାରଲି କି ଦେଖଲି କି କୁହୁଡ଼ି ବହୁତ ଅଛି, ଲେକିନ୍ ମନ୍ଟା ମୋର୍ ନି ମାନଲା କି ନାଇଁ ଯେଇ ଲାଗ୍ବା, ଯେନ୍ତା ହେଲେ ବି କୁହୁଡ଼ି ଥାଉ କି ଆଉ ଯାହା ନାଇଁ ହଉ ଭାଇ, ଯେନ୍ତା ହେଲେ ବି ମତେ ଆଗ୍କେ ଯେଇ ଲାଗ୍ବା। ଯେତେବେଲେ ଆଗ୍କେ ଗଲି, କୁହୁଡ଼ି ତ ବହୁତ ଥିଲା, ମାନେ ଗଛ୍ ବି ମୋର୍ ପାଖୁ ପାଖୁ ନି ଦିଶୁଥିଲା, ଏତ୍କି ବି ଆଜ୍ କୁହୁଡ଼ି ଏତ୍କି ଅଛେ, ଏତ୍କି କର୍ ଅଛେ। ଲୋକମାନେ ଭାବୁଥିବେ ବହୁତ ଥଣ୍ଡା ଅଛି। ଆରେ ଭାଇ, ଥଣ୍ଡା ଲାଗ୍ବା, ନି ଆଉ ଲାଗ୍ବା କାଏଁ? ଥଣ୍ଡା ଲାଗଲେ ବି ତମକୁ ଉଠିକିରି ଯେଇ ଲାଗ୍ବା। ଥଣ୍ଡାଥି ଭୋକ୍ ଲାଗୁଛେ କହିଲେ କାଏଁ ଭୋକ୍ ମାନେ ଖାଇକି ନି ଯାଅ କାଏଁ? ଯେନ୍ତା ହେଲେ ଉଠିକିରି ରାନ୍ଧିକିରି ଖାଇ ଲାଗ୍ବା ଥଣ୍ଡାରେ। ଆରେ ଉଠ, ଉଠବ ଆଉ ସକାଲୁ ଉଠିକିରି ମାନେ ଟିକେ ଦୌଡ଼ା ଦୌଡ଼ି ଦୁଇ ଚାର୍ ରାଉଣ୍ଡ କରିଦେଲ ନା, ପୁରା ତମର୍ ଥଣ୍ଡା ପଲେଇଯିବା। ଆଉ ଥଣ୍ଡା ଲାଗୁଛେ ଭାଇ, ଶୀତ ହଉଛେ, ଶୀତ୍ ତ ଯେନ୍ତା ହେଲେ ଲାଗ୍ବା ଭାଇ, ଶୀତ୍ ଯେନ୍ତା ହେଲେ ଥଣ୍ଡା ଲାଗ୍ବା। କୁହୁଡ଼ି ପଡୁଛେ ଯେ କାଁ ହେଲା, ଯେନ୍ତା ହେଲେ ତମକୁ ଉଠିକିରି ମେହନତ୍ କରି ଲାଗ୍ବା। ଯେନ୍ତା ହେଲେ ଗୁଟେ ଜାଗା ଯିବାର୍ ଅଛେ ତ କରି ଲାଗ୍ବା ନା। ଯେନ୍ତା ହେଲେ ସକାଲୁ ଆଗ ଦେଖବାର୍ ଅଛେ ତ ଭାଇ, ସକାଲୁ ଉଠିକିରି ମେହନତ୍ କରିକିରି ତମକୁ ରେଡ଼ି ହେଇ ଲାଗ୍ବା। 2 ଦିନ ଆଘନୁ କି ମତେ ପୁରୀ ଯିବାର୍ ଅଛେ କାଲି। ପୁରୀ ଗଲେ ତମର୍ ରାତି 4 ବଜେ ଉଠିକିରି ଗାଧେଇକିରି ଲୋକ୍ ଯାଉଛନ୍ କି ଯିବା। ଏନ୍ତା ସବୁଦିନ ମାଇଣ୍ଡ ସେଟ୍ ରଖ କି ହଁ, ମତେ ଇଟା କରବାର୍ ଅଛେ, ଯେନ୍ତା ହେଲେ ବି ଉଠିକିରି ତମକୁ ଯେଇ ଲାଗ୍ବା। ଆଉ ଭାଇମାନେ, ଜୟ ମା ସମଲେଇ, ବାଏ ବାଏ। ଆଉ କାଲ୍କେ ନୂଆ ଗୁଟେ ଭିଡ଼ିଓ ନେଇକିରି ଆସ୍ବି। ଆଜି ତ କୁହୁଡ଼ି।